ହାଇ ଏଭ୍ରିୱାନ୍, welcome back ଆଉ ଗୁଟେ ଫ୍ରେଶ୍ ନୂଆ ଜବରଦସ୍ତ ବ୍ଲଗ୍‌କେ। ତ ବହୁତ ଦିନ ପରେ ଆକ୍ଚୁଆଲି ବ୍ଲଗ୍ ବନାବାର୍ ଲାଗି ଟାଇମ୍ ମିଲିଛେ। ଟିକେ ବିଜି ସେଡ୍ୟୁଲ୍ ହେଇଯାଉଛେ ଆଉ ହେଥିର୍ ଲାଗି ବ୍ଲଗ୍‌ଟା ବନେଇ ନି ହଉଥି। ତ ଆଜି ଫାଇନାଲି ବନଉଛେଁ। ଦେଖମା, ପୁରା ବହୁତ ଜବରଦସ୍ତ ଲାଗ୍ବା। ଏଇଟା ଆକ୍ଚୁଆଲି ମେଡିକାଲ କାମରେ ମୁଇଁ ଆର୍ ମାମୁ ଯାଉଛୁଁ ଟିକେ ବରଗଡ଼କେ ଦେଖେଇ ହେବାର୍ ଲାଗି, ମେଡିକାଲ କାମ ଅଛେ। ତ ଚାଲ, ଆଜି ଡେର ସେଡ୍ୟୁଲ୍‌ଟା କେନ୍ତା କାଣା ପୁରା ଯାଇକରି ସେନ ଦେଖମା ଆଉ କେନ୍ତା ଅଛେ ଆକ୍ଚୁଆଲି। ତ ତାରପରେ ଫେର୍ ନୂଆ ଜିନିଷ୍ ମାନେ କାଣା କର୍ମା, ବୁଲାବୁଲି କର୍ମା ଯାମା। ତ ରାସ୍ତାର ଭାଇବ୍ ଟିକେ ଦେଖିଦିଅ ଆକ୍ଚୁଆଲି କେନ୍ତା ୱେଦର ଅଛେ ଯେ। ଆଜି ପାଗ୍ ଭଲ୍ କରିଛେ, ମସ୍ତ ମସ୍ତ ଅଛେ ପାଗ୍। ଆଉ ମାମୁ ପୁରା ଡ୍ରାଇଭ୍ କରୁଛନ୍ ଆଉ ଆମେ ବି, ମୁଇଁ ବି ଆଏଲା ବେଲେ ଆକ୍ଚୁଆଲି ଗଲା ବେଲେ ଟାଇମ୍ ହେଇଯିବା ବୋଲେ ମୁଇଁ ଆକ୍ଚୁଆଲି ଡ୍ରାଇଭ୍ ନି କରବାର୍, ତ ଆଏଲା ବେଲେ ଡ୍ରାଇଭ୍ କରୁଛେଁ ମୁଇଁ। ମସ୍ତ ଲାଗୁଛେ, ରାସ୍ତା ଜବରଦସ୍ତ ଅଛେ କିନି। ଇଛନ୍ ଯାଇକରି କାଣା କର୍ମା ମାମୁ? ଆଜି ଇଛନ୍ ସେଡ୍ୟୁଲ୍ କାଣା ଅଛି? ଏବେ ତ ବର୍ତ୍ତମାନ ଆମେ ଏଇଟା ଆକ୍ଚୁଆଲି ନୂଆପଡ଼ାରୁ ବାହାରିଛୁଁ, କିଶୋରୀ ନର୍ସିଂ ହୋମ୍ ଅଭିମୁଖେ ବାହାରିଛୁଁ, ବରଗଡ଼ର କିଶୋରୀ ନର୍ସିଂ ହୋମ୍। ଆଉ ସେନ ଆମେ ସକାଲୁ ଗୁଟେ ଆପଏଣ୍ଟମେଣ୍ଟ ନେଇଯାଇଛୁଁ ସର୍ଜରୀ ସ୍ପେଶାଲିଷ୍ଟର। ଆଉ ସେନ ଗୁଟେ ମାନେ ଡକ୍ଟର କନସଲ୍ଟ କରିକରି ସେ ଯାହା ପରାମର୍ଶ ଦେବେ, ଅପରେସନ୍ ଯଦି ଆଜି କରବେ, ଅପରେସନ୍ କରିଦେମା। ତ 2 ଦିନ ରହବାର ଅନୁସାରେ ଆମେ ମେଣ୍ଟାଲି ପ୍ରିପେୟାର ହେଇକରି ଆସିଛୁଁ। ଆଉ ଦେଖିକରି ଆଗକେ ଫେର୍ ବିଚାର କର୍ମା। ଆଉ ଇତିମଧ୍ୟରେ କାର ଡ୍ରାଇଭିଂ ବି ବହୁତ ଭଲ୍ ଲାଗୁଛେ, ଯେହେତୁ ରାସ୍ତା ତ ଜବରଦସ୍ତ ଅଛେ, ବିଜୁ ଏକ୍ସପ୍ରେସ୍ ୱେ। ଆଉ ପାଖାପାଖି ଆମେ 11 ବଜେ ପହଞ୍ଚି ବି ଯିମୁ। ଆଉ ଆସିଲା। ତ ବର୍ତ୍ତମାନ ଆମେ ଆକ୍ଚୁଆଲି ସୋହେଲା ଏବେ ଜଷ୍ଟ ପହଞ୍ଚି ଗଲୁନ। ଆର୍ କେତେ ଟାଇମ୍ ଲାଗ୍ବା ହେ? ଅଧା ଘଣ୍ଟା 45 ମିନିଟ୍ ଲାଗିପାରବା, ଲାଗ୍ବା ବୋଧେ, ବେଶୀରୁ ବେଶୀ ହେଇଗଲେ। ନାଇଁ ତ ଆମେ ଇଟା ଇଛନ୍ ସୋହେଲାରେ ପହଞ୍ଚି ଗଲୁନ। ବାଃ, ଭାଇବ୍ ତ ଭାଇ ଖତରନାକ ଅଛି। ଠିକ୍ ଅଛି ଦାଦା। ରାସ୍ତା। ଏକ ନମ୍ବର। ସେନ ଗୋଟେ ଯେନ୍ କାଟସନ୍, ହେଟା ତମେ ଦେଖିଛ କେଁ? ରାଇଟ୍ ହ୍ୟାଣ୍ଡ ସାଇଡ୍ ଯେନ୍ କାଟସନ୍। ହଁ, ଜାନିଛେଁ। ଗୋଟେ ସିଧା ରାସ୍ତା ଅଛି। ହଁ। ଓ ଭାଇ, ବାହାରେ ତ ବହୁତ ଆକ୍ଚୁଆଲି ଖରା ହଉଛି ବୋ। ଏସିରେ ବସି ବସି ଜନା ନି ପଡୁଛେ, ବାହାରକେ ଆଏଲାକେ ଜନା ପଡୁଛେ ଆକ୍ଚୁଆଲି କେତେ ଖରା ହେଇଛି। ପାଗ ବି ଭଲ୍ ଅଛେ, ବାକି ଖରା ଟିକେ ଟିକେ ହଉଛି ଆଉ। ହଁ, ଖତରା ହେ। ପହଞ୍ଚି ଗନୁ ଏବେ ଆଉ ହସ୍ପିଟାଲ ଯାଇକି ଟିକେ ଦେଖା ଦେଖା ହେଇଦେମା। ଡକ୍ଟର ଗୁଟେ ଟେଷ୍ଟ ଲେଖିଲେ, FNAC, fine needle aspiration cytology, ଯେନ୍ଟାକି ଇଟା ବିକାଶ ନ ଖାଲି ଗୁଟେ ନ ହଉଛେ। ତ ସେନ୍କେ ଟେଷ୍ଟ କରବାର୍ ଲାଗି ଯାଇଛୁ, ମୁଇଁ ମାମୁ, ସାଙ୍ଗେ ମାମା ବି ଅଛନ୍। ଟେଷ୍ଟ କରିଦେମୁ, ରିପୋର୍ଟ କାଣା ବାହାରିଛି ଦେଖିକରି ଫେର୍ ଯାଇକରି ସର୍ଜରୀ କରିଦେମା। ବେଲେ ଇଟା କାଣା କାଣା ଟେଷ୍ଟ ଫେଷ୍ଟ ମାନେ ଦବାଇଛେ, ବାୟୋପ୍ସି କରବାର୍ ଲାଗି କହୁଛନ୍। ବାକି ବାୟୋପ୍ସି ଇଛନ୍ କରି ନି, ଟାଇମ୍ ନିନ, ଦେଖମା, ନେକ୍ସଟ ଫର୍ଦର ଦେଖମା। ବାୟୋପ୍ସି ଫେର୍ ଯଦି ହେବା ବେଲେ କର୍ମା, ଏବେ ପହଲା ଯାଇକି ଡକ୍ଟର ଦେଖେଇଦେମା ସେ। ଭାଇ, ପୁରା ଜୋର ବର୍ଷା ହଉଛି, କାଁ କରବ? ଦେଖବ, ଏଇଟା ବରଗଡ଼ର ପାଣିପାଗ, ଖତରନାକ ବର୍ଷା ହେ, ବହୁତ ବର୍ଷା ହଉଛି। ବାକି ଯେହେତୁ ଆମର ପାଖେ ଗାଡ଼ି ଅଛି, ତ ପ୍ରୋବ୍ଲେମ୍ କିଛି ନୁହେଁ, ଆରାମସେ ପଲାମୁ ଆଉ ଯାଇକରି ଇଛନ୍ ଦେଖେଇଦେମୁ ଡକ୍ଟର। ଆଉ ଯଦି ଆଜି ଅପରେସନ୍ ହେଇଯିବାର କଥା, କରିଦେବା ନି କେଁ ମାମୁ? ହେଁ? ଆଜି ଅପରେସନ୍ ହେଇଯିବା। ଆଉ ଦିନେ କଥା, ସକାଲୁ ଫେରାର। ତ ଟେଷ୍ଟିଂ ଫେଷ୍ଟିଂ ସବୁ ସରିଗଲା, ଦେଇ ଦେଇଛୁଁ ରିପୋର୍ଟ। ରିପୋର୍ଟ ତ ନାଇଁ, ସରି, ଆମର କାଣା ସାମ୍ପଲ୍ ସବୁ ଦେଇ ଦେଇଛୁଁ। ଆଉ ମୁଇଁ ମାମୁ, ମାମା ଘର ଯାଉଛୁଁ, ଇଟା ଖାଇ ଯାଇଛନ୍ ହୋଟେଲ ଗୁଟେ। ଚାଲ, ହୋଟେଲର ବି ଖାନା ଦେଖେଇଦେମି, କେନ୍ତା ମିଲୁଛି। ଆମର ବଲାଙ୍ଗୀରରୁ ସବୁବେଲେ ତଲେ ଏନ୍ତା ଲାଗ୍ସି, ଫିର୍ ବି ଖାଇଦଉଁ, କାଣା ଅଛି, ୱେଷ୍ଟର୍ଣ୍ଣ ଓଡ଼ିଶା। ନାଇଁ ମାମୁ? ତ ପହଞ୍ଚି, ଚାଲ ଯିମା। ବାସ୍, ପହଞ୍ଚି ଆମେ। ତ ମାମୁଁ ଯେନ୍ଟା ହାତେ ଧରିଛନ୍, ଆକ୍ଚୁଆଲି ହେଟା ଡାଏରୀ ନିସେ, ଇନର୍ ତାର ମାନେ ମେନୁ। ନିଅ ମାମୁଁ। କିଡ଼େ ମେନୁ ହେ। ଏଠି ଦେଖ, ଲୋକ୍ ଟେଲିଫୋନ୍ ଡାଏରୀ ବନାସନ୍। ସେଟା ଟିକେ ଟିକେ ଖାଇଦେମା ଆଉ। ନିଅ ମାମୁଁ। ଟେଲିଫୋନ୍ ଡାଏରୀ ଏନ୍ତା ଦିଶି। ତ ଏଟା ଦେଖିଦିଅ, ପଜ୍ କରି କାଣା କାଣା ମିଲୁଛେ। ଏତେ ଖାନା ଖାଇବାର୍ ଲାଗି ୟାର ପେସେନ୍ସ ଇନ ଭାଇ। ତ ଯେନ୍ଟା ମିଲଲେ ଖାଇଦେମା ଆଉ। ଟାଇମ୍ ବି ତ 2 ବାଜଲାନ, 2। ଚାଲ ଖାଇଦେମା। ବେଲେ ଆମର ଅର୍ଡ଼ର ପଲେଇ ଆଇଲାନ, ଚାଲ ଦେଖୁଛେ ଆକ୍ଚୁଆଲି କାଣା କାଣା ହଉଛେ ଅର୍ଡ଼ରରେ। ବେଲେ ଏଇଟା ହଉଛେ ଚିକେନ୍, ଦାଏଲ୍ ଆରୁ ଭାତ୍। ବେଲେ ଖାଇକରି ଦେଖାସି ର। ଦେଖ ଭାଇ, ଖାନା ପିନା ତ ଖାଇଦେନୁ। ଖାନା ପିନା ଏଭରେଜ୍ ଅଛେ, ହେତେ ଖାସ୍ ନି ଲାଗଲା ପୁରା। ବାକି ଜାଗା ଦେଖବାର୍ ଲାଗି ପୁରା ରେଷ୍ଟୁରାଣ୍ଟ ଏନ୍ତା ହେଇଛେ, ପୁରା ଆମ୍ବିଏଣ୍ଟ ଲାଇଟ୍ ଫାଇଟ୍ ଲାଗି ପୁରା ମସ୍ତ ଅଛେ ନ। ବାକି ଖାନା ପିନା ଏଭରେଜ୍ ହେ, ଭଲ୍ ନି ଲାଗଲା। ଆଉ ତାରପରେ ଇଆଡ଼େ ସିଆଡ଼େ ମେଡିକାଲ କାମରେ ବ୍ୟସ୍ତ ହେଇଗନି ବେଲେ ଆଉ କିଛି ସୁଟ୍ କରି ନି ହେଲାନ। ତ ହେଟା ଏନୁ ଯେନ୍ଟା ଦେଖଲ ହେତେ ଏନୁ। ଆଉ ଫେର୍ କେ ଚାଲ ଗୁଟେ ନୂଆ ବ୍ଲଗ୍ଟେ ଆନମା, ନୂଆ ଟାଇମିଂରେ ଅଲଗା ଗୁଟେ ଆଉ ଗୁଟେ କିଛି ଉପରେ ଗୁଟେ କର୍ମା ଆଉ ଫେର୍ ଆର୍ ଥରେ ଦେଖା ହେମା ବ୍ଲଗ୍ରେ। ବାଏ ବାଏ।